ଖାଁ। ଆଜ୍ଞା। ଆରେ ଇଟା ତ ଫଟକରାଟା ରେ ପିଲା, ଆର୍ ଫଟ କରି ଯିବା ଫାଟି। ତ ସଖା, ଇ ମଣିଷ ଜନ୍ମ ଗୁଟେ ଫଟକରା ସାଙ୍ଗେ ସମାନ। ହରିକେ ପଚର। ହେ 500 ନ ନେଇଛେ ଘରକେ। ଯେ ସଖା, ଆରେ ଇଟା ତ ଫଟକରାଟା ରେ ପିଲା, ଆର୍ ଫଟ କରି ଯିବା ଫାଟି। ଦେଖି ଚାହିଁ କରି ଚଲୁଥିବୁ ବେଲେ, ଚଲୁଥିବୁ ବେଲେ ଗା, ଚଲୁଥିବୁ ବେଲେ। ଯଦି ଫଟକରାକେ ଦେଖି ଚାହିଁକି ଚଲଲେ, ସଦା ନାଇଁ ପଡ଼େ ତ ବିପତ୍ତିରେ। ଇଟା ତ ଫଟକରାଟା ରେ ପିଲା, ଫଟ କରି ଯିବା ଫାଟି। ଇଟା ଫଟକରାଟା ରେ ବାବୁ, ଫଟ କରି ଯିବା ଫାଟି। ଇଟା ତ ସୁତଲି ବମ୍ ରେ ବାବୁ, ଲେଛେଇ ଦେଲେ ଯିବା ଫାଟି। ମଣିଷ ଜନମରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବା ଯେ ହେବୁ ଦୁଇ ଦିନର କୁନୁଆ। ମଣିଷ ଜନମରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବା ଯେ ହେବୁ ଦୁଇ ଦିନର କୁନୁଆ। ସଖା, ଇ ମଣିଷ ଜନ୍ମ ମାତ୍ର ଦୁଇ ଦିନ। ମାତ୍ର ଦୁଇ ଦିନ। ଦିନଟେ ଜନ୍ମ ହେମା। ଦିନଟେ ମରଣ ହେମା। ତେଣୁକରି କବି ଶାସ୍ତ୍ର ପ୍ରମାଣ ଦେଲେ। କାଣା ଦେଇଛନ୍ ଆଜ୍ଞା? ଜଞ୍ଜାଳ ଜାଳ ରୂପେଣ କାଳ ରୂପେଣ ଧୀବରା। ଧୀବରା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଜଞ୍ଜାଳ ହେଲା ଗୋଟେ ଜାଳ, କାଳ ମାନେ ହେଲା ମୃତ୍ୟୁ। ହଏ, ହଏ। ଜଞ୍ଜାଳ ଜାଳ ରୂପେଣ କାଳ ରୂପେଣ ଧୀବରା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ସଖା, ମୀନ ହେଲା ଗୋଟେ ମାଛ। ମାଛ। ମାଛ ସହିତ ମନୁଷ୍ୟ ଜୀବନଟା ସମାନଟା। ସମାନ ବୁଆ। ମାଛ ଯେନ୍ତା ସମୁଦ୍ର ଭିତରେ ଖେଲୁଛେ, ଆମେ ଏଇ ମାନବ ଦେହ ବୋହି କରି ମଧ୍ୟ ଏଇ କଲିଯୁଗରେ ମାଛ ଭଳିଆ ଖେଲୁଛୁ। ଆମେ ବି ଇଟା ଖେଲୁଛାଁ ନାଇଁ। ହଁ, ହଁ। ଗୁଟି ଜାଲେ ପଡ଼ିଛାଁ। ମାଛ ଯେନ୍ତା ଜାଲେ ପଡ଼ିଲେ କାହିଁ ନାଇଁ ହେଇପାରେ। ହଁ। ମକ୍ସର ମିସ୍ତ୍ରୀ। ତ ସଖା, ଆମର ସେ ମକ୍ସର ମିସ୍ତ୍ରୀ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ହଁ, ହଁ। ତଥା ଯେତେ ଆଜ୍ଞାମାନେ ଆସିକରି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ରାଧାକୃଷ୍ଣଙ୍କ ଟିକେ ପ୍ରେମ ଦେଇଥାନ୍ତୁ ଆନନ୍ଦ ଦେବାର। ହରି ବୋଲ। ସେ ମା ସୁରେଶ୍ୱର ମାହେଶ୍ୱରୀ ମଙ୍ଗଳ କରନ୍ତୁ ଭଗବାନ ଆନନ୍ଦ ଦେବାର। ହରି ବୋଲ। ତାଙ୍କ ଚଳାପଦରେ ପୁଷ୍ପବୃଷ୍ଟି କରନ୍ତୁ ଆନନ୍ଦ ଦେବାର। ହରି ବୋଲ। ତ ସଖା, ଆଜ୍ଞା। ଏ ମଣିଷ ଜନ୍ମ ଗୋଟେ ମାଛ ସହିତ ସମାନ। ମାଛ ଯେନ୍ତା ଜାଲେ ପଡ଼ିଲେ କାହିଁ ନାଇଁ ହେଇପାରେ, ମନୁଷ୍ୟ ଆମେ ଜଞ୍ଜାଲ ଫସିଗଲେ କାହିଁ ନାଇଁ ହେଇପାରୁ। ଆମର ଜାଲ କେନ୍ଟା ରେ ବୁଆ? କେନ୍ଟା କହ? ଯଦି ପିଲା ଉତ୍ପତ୍ତି ହଉଛେ, ହଉଛେ। ଏଁ? ହଁ। ନିଜର ବୁଆର ସାଙ୍ଗେ ତ ଦୁଇ ଚାରି ଲୋକ ତାଙ୍କର ବୟସଟା ସାଙ୍ଗ ହଉଥିବେ। ହଁ, ବୁଆ, ନି ହେବେ। କାଣାକେ ଦେଖୁଛୁ, ପୁଅକେ ଦେ ବିହା କରିଦେ ବୋଲବେ। ଏ ପୁଅ କେତେ ଉତ୍ପାତ ହଉଛେ। ହେଁ? ହଁ। ଦେବା ଯଦି ହେମଙ୍କର କଥା ମାନିକିରି ବିହା ବର୍ପଣ କରି। ସୁଖେ ବରାତି ଯିବା। ସୁଖେ ବରାତି ଯିବା ତ ଠିକ କଥା ବା। ହଁ। ସେ ଦୁଃଖ ଯେନ୍ ପାଇବା କେ ଭୋଗବା? ଦୁଃଖ ବୋଇଲେ କାଁ ଦୁଃଖ ବା? ସଖା, ଯେନ୍ ଉତ୍ପତ୍ତି ହେଇକିରି କିଛି କାମ ଧନ୍ଦା ନି କରୁଥିଲ। ହଁ। ବିହା ହେଲେ ତ ତୋରସର ବର୍ଷେ ତକ ଡାକବେ, ଛୁଆ ପୁତାଟେ ହେଇଗଲା ବେଲେ, କଲେ କଲେ ଦେବେ ଅଲଗେଇ। ମାତ୍ର ଚଉଲ ଦି ଓଡ଼ା ଦେବେ। ଛୁଆର ପେମ୍ପର୍ସ ଘିନି ଘିନି ମରିଯିବୁ ହେତକେ। ପେମ୍ପର୍ସ କେତେ ଟଙ୍କା ହୋ ଛୁଆଟା? 25 ଟଙ୍କାରେ ତିନିଟା ଆଏସି ହୋ। ମାତ୍ର? ହଁ। ଏବେ 35 ଟଙ୍କା ହେଲାନ ବା। ପିନ୍ଧିଛ? ହଁ, ନି ବା, ତମେ ନି ପିନ୍ଧି? ନାଇଁ। ତ ସଖା, କାହିଁ ଜାଣିଛ? ହଁ। ଇ ମଣିଷ ଜନମ ସତ ଦୁଇ ଦିନିଆ ରେ, ସତ ଦୁଇ ଦିନିଆ। ଚୈତନ୍ୟ ମହାପ୍ରଭୁ କହୁଛନ୍, ମନ, ଇ ସଂସାରରେ ଯେନ୍ତା କରି ଚଲି ପାରବୁ, ଇ ସଂସାରେ ଯେନ୍ତା କି ମୁକ୍ତି କରି ପାରବୁ, ତଥା ଇ ସଂସାରେ ଯେନ୍ତା କି ଦି ଆଗକେ ପଛକେ ଦେଖିକେ ହିଁ ଯେନ୍ତା ଚଲବୁ, ସେଇ ଚେଷ୍ଟାରେ ରହେଲେ କାଁ ବୋଲଛନ୍? ମନ ଭୟରେ, ମନ ଭୟରେ, ହରେ କୃଷ୍ଣ ହରେ ରାମ। ମନ ଜପରେ, ମନ ଜପରେ, ରାଧେ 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 ଶ୍ୟାମ। ଅଜାମିଳ ପାପୀ ହରି ନାମ ଜପି, ଅଜାମିଳ ପାପୀ ହରି ନାମ ଜପି ବୈକୁଣ୍ଠ ପାଇଲା ସ୍ଥାନ। ମନ ଭଜରେ, ମନ ଭଜରେ, ହରେ କୃଷ୍ଣ ହରେ ରାମ। ମନ ଭଜରେ, ମନ ଭଜରେ, ରାଧେ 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 ଶ୍ୟାମ। ତ ସଖା, ଇ ଷଡ଼ାକ୍ଷର ମନ୍ତ୍ର ଯଦି ଉଚ୍ଚାରଣ କରିକି ସବୁଦିନ ଚଲିବୁ ବୋଇଲେ, ଏ ସଦା ନାଇଁ ପଡ଼େ ତ ବିପତ୍ତିରେ। ଏ ମନ ଜାନିଥା ରେ, ଇଟା ତ ଫଟକରାଟେ ରେ ପିଲା, ଫଟ କରି ଯିବା ଫାଟି। ଏଟା ଫଟକରାଟେ ରେ ବାବୁ, ଫଟ କରି ଯିବା ଫାଟି। ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରଜ ମଣ୍ଡନ, ଆର୍ ଯମ ଭଗ୍ନୀ କୂଳେ ବିଜୟ ମୋହନ। ଆହେ ବଂଶୀ ଧରି ବସି କଦମ୍ବ ଡାଳେ, ଆହେ ବଂଶୀ ଧରି ବସି କଦମ୍ବ ଡାଳେ। ଆର୍ ଗୋପୀଙ୍କୁ ଦେଖିଲେ ଯମୁନା କୂଳେ ଯେନି ବସ୍ତ୍ରେ କରନ୍ତି ସ୍ନାନ। ରାଧା ରୂପ ଦେଖି କାମେ ହୋଇ ଦୁଃଖୀ ନାରାୟଣ ନାରାୟଣ ହେ। ହରି ଦୂତୀକୁ କଲେ ସ୍ମରଣ ଦୀନବନ୍ଧୁ ହେ। ସଖା, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକଟା ନାଇନ। ହଁ, ବୁଆ। ବିଲକୁଲ ଠିକ ନାଇନ। କେନ୍ତା ଲାଗୁଛେ? କେନ୍ତା ବେଲେ ଜାନଛ? ହଁ। ସେଇ ଆଗତ କଥାକେ ମୋର୍ ମାଇ ଘରେ ହେତେ କରି ମୁଇଁ ଯମୁନା କୂଳକେ ଯାଇଥିନି। ହେଲେ ମୋର୍ ମାଇ ଘରେ ସେନେ ମତେ ଧିକାର କରିଦେଲେ। ଧିକାର କରିଛନ୍? ହଁ, ହଁ। କେନ୍ତା କରି? ମୁଇଁ କହେନି କାଁ ବେଲେ ଜାନଛ? ହଁ। ଆହା ମୋର୍ କଲମାଲି ରେ। ଆମର୍ ଗାଡ଼ିର୍ ଗେଟ୍ କିଏ ମେଲା କଲା ରେ? ଆହା ମୋର୍ କଲମାଲି ରେ। ଛାଡ଼। ତତେ ଝୁରି ଝୁରି ମାରି ରେ। ହାରେ ଗୁଲି ଘାଟି ଖାଇ ତତେ ନୁରି ନୁରି ମନି ବାଲି ଫାଲି ରେ। ଏକ ହକା ଦଶ କଲି ମାଇ ମତେ ଗଲୁ ଭୁଲି ରେ। ଏକ ହକା ଦଶ କଲି ମତେ ଗଲୁ ଭୁଲି ରେ। ତ ସଖା, ଆହା ମୋର୍ କଲମାଲି ରେ, ଗଲୁ କା ମତେ ଭୁଲି ରେ। ଆହା ମୋର୍ କଲମାଲି ରେ, ଗଲୁ କା ମତେ ଭୁଲି ରେ। ଆହା ମୋର୍ କଲମାଲି ରେ, ଗଲୁ କା ମତେ ଭୁଲି ରେ। ଗୁଲି ଘାଟି ଖାଇ ତକ ନୁରି ନୁରି, ଗୁଲି ଘାଟି ଖାଇ ତକ ନୁରି ନୁରି, ମନି ବାଲି ବାଲି ରେ। କହ କା ଦଶ କଲି ମତେ ଗଲୁ ଭୁଲି ରେ। କହ କା ଦଶ କଲି ମତେ ଗଲୁ ଭୁଲି ରେ। କହ କା ଦଶ କଲି ମତେ ଗଲୁ ଭୁଲି ରେ। ସେଇ ଯମୁନା କୂଳର କଦମ୍ବ ମୂଳର ମାଇକେ କହେନି। ହଁ। ଆର୍ କିରିୟା କରିଥିଲୁ ରେ ଆମେ ଭେଟ ପଡ଼ମା ବଲି। ଆର୍ କାର୍ କଥା ମାନି ମତେ ସତେ ମନୁ ଗଲୁ ଭୁଲି। ଆର୍ କିରିୟା କରିଥିଲୁ ରେ ଆମେ ଭେଟ ପଡ଼ମା ବଲି। କାର୍ କଥା ମାନି କରି ମତେ ମନୁ ଗଲୁ ଭୁଲି। ଆର୍ ଦୁଇ ଦିନିଆ କା ପ୍ରୀତି କଲୁ, ଅଧା ଧୁରା ମତେ ଛାଡ଼ି ଦେଲୁ। ଦୁଇ ଦିନିଆ କା ପ୍ରୀତି କଲୁ, ଅଧା ଧୁରା ମତେ ଛାଡ଼ି ଦେଲୁ। ଆର୍ କହ କାର୍ ଲାଗି ମନୁ ଗଲୁ ଭୁଲି, କହ କାର୍ ଲାଗି ମନୁ ଗଲୁ ଭୁଲି, ମନି ବାଲି ଭାଲି ରେ। ଏ କହ କା ଦଶ କଲି ମତେ ଗଲୁ ଭୁଲି ରେ। କହ କା ଦଶ କଲି ମତେ ଗଲୁ ଭୁଲି ରେ। ଆହା ମୋର୍ କଲମାଲି ରେ, ତୋତେ ଭାଲି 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 ରେ। ଆହା ମୋର କଲା ମାଲି ରେ, ତୋତେ ଭାଲି ଭାଲି ମାଲି ରେ, ଆରେ ଗୁଲି କାଟି ଖାଇ ତୋତେ ନୁରି ନୁରି, ଗୁଲି କାଟି ଖାଇ ତୋତେ ନୁରି ନୁରି, ମନି ଭାଲି ଭାଲି ରେ। କହ କେ ଦୋଷ କଲି ମତେ ଗଲୁ ଭୁଲି ରେ। କହ କେ ଦୋଷ କଲି ମତେ ଗଲୁ ଭୁଲି ରେ। କହ କେ ଦୋଷ କଲି ମତେ ଗଲୁ ଭୁଲି ରେ। ତ ସଖା, ଆମର ମିଟୁ ସେଠ ଆଜ୍ଞା ପର୍ରାପିଟାର କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧାକୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ ନା ଦେବାନ। ହରିବୋଲ। ସେହି ମାସରେ ଶ୍ରୀମ ମାହେଶ୍ୱରୀ ଗଣ୍ଡ ଘୋଡ଼େ ରଖିଥାନ୍ତୁ ନା ଦେବାନ। ହରିବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଥାଣ ଦେବାନ। ହରିବୋଲ। ଆଉ ଏକ ବାର। କହ କେ ଦୋଷ କଲି ସତେ ଗଲୁ ଭୁଲି ରେ, କହ କେ ଦୋଷ କଲି ମତେ ଗଲୁ ଭୁଲି ରେ। ତ ସଖା, ଆମର ଶଙ୍ଖନିଧି ସେଇ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ ନା ଦେବାନ। ହରିବୋଲ। ସେହି ମାସରେ ଶ୍ରୀମ ମାହେଶ୍ୱରୀ ଗଣ୍ଡ ଘୋଡ଼େ ରଖିଥାନ୍ତୁ ନା ଦେବାନ। ହରିବୋଲ। ଯେତେ ଆଜ୍ଞାମାନେ ଆସିକରି ଭାରତ ମୁଦ୍ରା ଅର୍ପଣ କରୁଛନ୍ତି, ଆଜ୍ଞା। ତାଙ୍କ ମା ଶ୍ରୀ ଶ୍ରୀମ ମାହେଶ୍ୱରୀ ସେ ରାଧାକୃଷ୍ଣ ତାଙ୍କ ଚରଣପଦ୍ମରେ ପୁଷ୍ପବୃଷ୍ଟି କରନ୍ତୁ ନା ଦେବାନ। ହରିବୋଲ। ତ ସଖା, ଆଜି ମୋର ମାଇକେ ଦେଖିଲେ ବୋଲେ ମୋର ମନଟା ଠିକ ନାଇଁ ନା, ସେଥିଲାଗି ମୋର ମାଇକେ କେନ୍ତା କଲେ ପାଇ ପାରମି, ସେଇ ଉପାୟ ଟିକେ ମତେ ବତେଇ ଦିଅ। ତମକୁ ଉପାୟ ଦରକାର? ହଁ, ହଁ। ଉପାୟ, ଉପାୟ, ଉପାୟ। ଦୂତୀକେ ଜାନିଛ? ଗୋପପୁରର। ଆମର ସେ ପୁଟକି। ଏ ହେ, ଠୁପକି, ଠୁପକି, ଠୁପକି। ସେ ଠୁପକି ବୁଆ। ହଁ। ଠୁପକିକେ ଯଦି ଯାଖବ। ଆମର କାମ? ପୁରା ସିଦ୍ଧି ହେବା। ସଖା, ଦୂତୀ ଘରେ ଆମର କାମ କରବେ ବୋଲି ତମେ କାଁ ବିଶ୍ୱାସ କରିଛ? ନି ଆସନ୍ ବୋଲଛ? ହଁ, ହଁ। ଯଦି ତମେ ଡାକିଦେବ ସଖା। ହଁ, ହଁ। ଏ ଘେଡ଼ି ନ ଛିଡ଼ା ପଟା ଫିକିକରି ପଳେଇ ଆସବେ। ଠିକ ଅଛି, ତାହେଲେ ଦୂତୀକେ ଡାକି ଦଉ। ହଁ। ଆରେ ଯମୁନା କୂଳରେ ଦେଖିଛ ଜନକା, ଆରେ କିଆ ଦେବ ମତେ ଗାନି। ନାଇଁ କିରେ, ମୋର୍ ଦାଦା ଗୁଟେ ବହୁତ ବୋଲି ହେତ୍କି ବେଲୁ ଘାଟି ହେଲେ ନ। କାଁ କମା ଯାର୍ ଟାଇମରେ ତାର୍ ଟାନି ଆଲେ ହେବା କା, ନାଇଁ କିନି? ଆରେ ଯମୁନା କୂଳରେ ଦେଖିଛ ଜନକା, ଆରେ କିଆ ଦେବ ମତେ ଗାନି। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର୍ ବିନା ଛୁରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ମୁଇଁ ବି ବର୍ ଆଗେ ତମେ ବି ବାଉରି ହେଇଯିବ, ନାଇଁ ଜାନବା। ତ ସଖା, ଆରେ ଯମୁନା କୂଳରେ ଦେଖିଛ ଜନକା, କିଏ ଦେବ ମତେ ଆନି। ଆରେ ଯମୁନା କୂଳରେ ଦେଖିଛ ଜନକା, ଆରେ କିଏ ଦେବ ମତେ ଗାନି। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର ବିନା ଛୁରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆଗୋ ରାନୀ, ଏ ମୋର୍ ଗୁପର ଗୁମାନୀ, ତାର ବିନା ଛୁରା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆର୍ ପାଲା ଆଜ୍ଞା ମନକୁ ନୁ ବୋଲି ଯାଉଛ ତମେ, ହଁ? ତ ସଖା, କାହେ ଜାନଛ? ଆରେ ଏଡ଼େ ସୁନ୍ଦର କରି କେନ ବିଧାତା ରେ, ଆରେ କରିଛେ କେନ୍ଠାନେ ବସି। ମୂଲ କରି ହସି ଦେଲେ ରେ କଲିଜାଟା ଯାସି ଫାଟି। କାଣା? ହୟ, ହଁ। କଲଜା ଫାଟି ଯା, ବସା ଚିରି ହେଇ ଯାଉଛ କାଁ? ତୁମେ ତ କହୁଛ ମୋର କଲଜା ଚିରି ହେଇଗଲା, ଫାଟିଗଲା। ନାଇଁ ହୋ, ଟିକେ ଦେଖିକିରି ମତେ ହସି ଦେଲେ ମୋର କଲଜା ଛିନଲା ପୁଡ଼ଲା ଏନ୍ତା ଲାଗି ଯାଏସି। ଓ, ଛିନଲା ପୁଡ଼ଲା ଏନ୍ତା ଲାଗି। ହଁ, ହଁ। ଆରେ ମୁଇଁ ଫାଟି ଫୁଟା କଲା ବେଲେ। ଆରେ ଏଡ଼େ ସୁନ୍ଦର କରି କେନ ବିଧାତା କରିଛେ, କେନ୍ଠାନେ ବସି ମୁଲ କରି ହସି ଦେଲେ ଗୋ କଲଜାଟା ଯାଏସି ଫାଟି। ତାକେ ନି ପାଇଲେ ହୁଏ ଗୋ ଦୁତିକା, ଆଜି ମରି ଯିମି, ମରି ଯିମି। ତାକେ ନି ପାଇଲେ ହୁଏ ଗୋ ଦୁତିକା, ଆଜି ମରି ଯିମି, ମରି ଯିମି। ମରି ଯା ବୁଆ। ମାହାଜି ଗୁଟକ ଲାଗି ମରି ଯା। ମାହାଜି ଲାଗି ଜୀବନ ଯାସି କି ଜମିନ ଲାଗି ଜୀବନ ଯାସି ବସନ୍? ମାହାଜି ଲାଗି ବି ଯାସି ଜୀବନ, ଜମିନ ଲାଗି ବି ଯାସି ଜୀବନ। ହଁ। ହେଲେ ରଖଲା ମାହାଜି, ଛାଡ଼ଲେ ଛାଡ଼ରି ବଲସନ୍। ହେନ୍ତା କଥା ନି କହେବା ହୋ। କେପି ହଉ, ଛୁଟି ହଉ, କାଣି ହଉ, କୁଜି ହଉ, ଦାତ୍ରୀ ହଉ, କାଲି ହଉ, ଗୁରି ହଉ। ହଁ। ଯାର ଯେନ୍ଟା ଇଚ୍ଛା। ବେଲେ ସଖା, ଯଦି ତମେ ହେନ୍ତା ହଉଛ, ହଁ। ଚାଲ ବଲାଙ୍ଗୀର ରେଲୱେ ଷ୍ଟେସନକେ ଚାଲ। କାଇଁ? କେତେ ବାଇରୀ ଅଛନ୍ ଯେ ଦେଖବ। ନା ବୁଆ, ଏ ବୁଆ, ରେଲୱେ ବୋଇଲେ ମୁଇଁ ବରା କାଁ ହୋ? ବରା ନି ସେ ବୁଆ, ରେଲୱେ ଷ୍ଟେସନରେ ଯେ ନି ଅଛନ୍ କେଁ? ନାଇଁ ନ, ହେନ୍ତା ହେଲେ ଟିଟଲାଗଡ଼ ଚାଲ। ତ ସଖା, କାହେ ଜାଣିଛ? ହେନ୍ତା କଥା ନୁହେଁ ସେ, ଯାର ଠାନେ ଯାର ମନଟା ରସେ, ମଲି ଫୁଲ ଫୁଲ ବାସେ, ବୁଝିପାରିଲ? ତ ସଖା, ତାକେ ନି ପାଇଲେ ହୁଏ ଗୋ ଦୁତିକା, ଆଜି ମରି ଯିମି, ମରି ଯିମି। ଆଗୋ ରାନୀ, ଏ ମୋର୍ ଗୁପର ଗୁଆନୀ, ତାର ବିନା ଚଉରା ନାଇଁ ଗୋ, ନାଇଁ ରୁଚେ ଅରଣ ପାନି। ସଖୀ, ସଖା, ସଖା, ସଖା। ମତେ ସଖୀ ବୋଲୁଛ କାଁ ହୋ? ଆର୍ ଗୁଟେ କଥା। ଦୁତିକେ ଡାକଲା ସରେ କହିଦେନି ଯେ କାଁ ହେଲା। ହଁ, ଯେ କାଁ ହେଲା, ଚଲବା। କାଁ ଜାନଛ? ହଁ। ଆରେ ଯେତେ ସୁନ୍ଦର ଛାଇ ଦୁନିଆ ଭିତରେ, ଆରେ ତାର ଦେହ ଦେଇଛେ ଭରି। ହଏ, ହଏ। ତାର ଲାଗି ହୁଏ ଗୋ ଦୁତିକା ପଟକନା ଜୀବନ ମୋର୍ ଯିବା ଛାଡ଼ି। ବୋଲେ ଏଇ ବିଶ୍ୱ ବ୍ରହ୍ମାଣ୍ଡରେ ଯେତେ ବି ସୁନ୍ଦର ଇ ବିଶ୍ୱ ବ୍ରହ୍ମାଣ୍ଡରେ ଯେତେ ସୁନ୍ଦର ଅଛେ, ତାର ଦେହ ସବୁ ସୁନ୍ଦର ଭଗବାନ ରଖି ଦେଇଛେ କାଁ ବଲସି। ତୁମର ମାଇଁ ଠାନେ? ହଁ, ହଁ। ବାଃ, କେନ୍ତା ଦିଶି ହୋ ତୁମର ମାଇଁ? କେନ୍ତା ନାଇଁ ଦିଶି ସେ କଥା ଭାବ କହ। କେନ୍ତା ଦିଶି ଆଜ୍ଞା? ସୂର୍ଯ୍ୟର ତେଜ ଦେଖିଛ? ସୂର୍ଯ୍ୟ ତେଜ ଉଦିଲା ବେଲକେ। ସକାଳୁ ଯେନ୍ ଉଠସି। ହଁ, ହଁ। କେନ୍ତା ଉଦି ଆଉଥିଲେ ଉକିଆ ଦିଶି ଦେଇ ଯାଉଥିସି। ଉକିଆ। ମୋର୍ ମାଇଁ ଘରେ ଆଉଥିଲେ ବି ହେନ୍ତା ଉଜାଲା ହେଇତେ ଲାଗୁଥିସି। ବେଲେ ଆର୍ କାଣା ଦେଖୁଛ ସଖା? ଇଟା ସବେ ଦେଖୁଛ କେନ୍ ଥଣ୍ଡାରେ କେଟରେ ଗଲୁନ, ଆନି ଦିଅ ତୁମର ମାଇଁକେ ଦେଖା ତାମୁ। ବୁଆ, ହେଟା ସୂର୍ଯ୍ୟ କିରଣ ଭାଲି। ହାଁ? ତାଙ୍କର ତେଜ ହେନ୍ତା ଦିଶସି ବୋଲଛେଁ। ଏ ତୁମର ମାଇଁର ତେଜକେ ଟିକେ ତାମୁ। ତମେ ମହା ମସିଲା ଲେଗ ହୋ, ଦିଶେ, ସେମାନେ ସବକର୍ନୁ ଟିକେ ବାରି ହେଉଛନ୍। ତାର ମୁହଁ ଚକ୍ କରୁଛେ। ହଁ। ତ ସଖା, କାହେ ଜାନଛ? ଆରେ ବିପିନ ବୋଲୁଛେ ନାଇଁ ପାରା ତାକା, ଆଜି ବିଷ ଖାଇକି ମରି ଯିମି। ଆରେ ବିପିନ ବୋଲୁଛେ ନାଇଁ ପାରା ତାକା, ଆଜି ବିଷ ଖାଇକି ମରି ଯିମି। ଆଗୋ ରାନୀ, ଏ ମୋର୍ ଗୁପର ଗୁଆନୀ, ତାର ବିନା ଯମୁନା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ଆଗୋ ରାନୀ, ଏ ମୋର୍ ଗୁପର ଗୁଆନୀ, ତାର ବିନା ଯମୁନା ନାଇଁ ଗୋ, ନାଇଁ ରୁଚେ ଅରନ ପାନି। ସଖା, ଏନ୍ତା କେଟା ଖାଲି ନି ଆସନ୍, ଭଡ଼େ ଭଡ଼େ କେ ଦେଖ, ତଡ଼େ ବଡ଼େ କିରେ ଆସବେ। ନାଇଁ କି ନି? ଆରେ ସଖା ଆସ ମୋର ଦୂତୀ ଚତୁରୀ। ଛାଡ଼, ଛାଡ଼। ଆରେ ସଖା ଆସ ମୋର ଦୂତୀ ଚତୁରୀ। ଏ ସତେ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରି। ତ ସଖା, ଆରେ ସଖା ଆସ ମୋର ଦୂତୀ ଚତୁରୀ, ଆରେ ସଖା ଆସ ମୋର ଦୂତୀ ଚତୁରୀ, ଆରେ ସଖା ଆସ ମୋର ଦୂତୀ ଚତୁରୀ। ଏ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରି। ଓଇ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରି। ଓଇ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରି। ଦିନ ବିନା, ରାଧାର ଲାଗି ହେଲି ନତନା। ଆରେ ନାଇଁ ଆଏଲେ ନାଇଁ ଚଲେ ଗୋ, ଘାସରେ ନ ବନ ବିନା। ଆରେ ନାଇଁ ଆଏଲେ ନାଇଁ ଚଲେ ଗୋ ଦୂତୀ କିଶୋରୀ, ନାଇଁ ଆଏଲେ ନାଇଁ ଚଲେ ଗୋ ଦୂତୀ କିଶୋରୀ। ସତେ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରି। ସତେ ସ୍ୱର୍ଗରୁ ନାରଦ, ନାରଦ ଆସିଲା ପରି। ସଖା, ଏ ଶୁନ ସ୍ୱର୍ଗ ଶୁନ ଦୂତିକା। क्या बात! ରାଧାର ଲାଗି ମୁଇଁ ବଉରା ଯଖା, ହେ ମତେ ଦେବୁ ଗୋ ଆନି। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ଆର୍ ଦିନ କେତେ ଗଲେ ମରି ଯିମି ଗୋ ଦୂତୀ, ହେ ମତେ ଡକ୍ଟର ଦେଲା ନା ଲେଖି। ହେ ଆର୍ ଦିନ କେତେ ଗଲେ ମରି ଯିମି ଗୋ ଦୂତୀ, ହେ ମତେ ଯମରାଜା ଆଏଲା ନା ଡାକି। ବଞ୍ଚିଥା ରେ ବୁଆ, ଆର୍ 20-30 ବଛର ବଞ୍ଚିଥା। ଶୁନ ଶୁନ ଗା ଶୁନ ଦୂତିକା, ରାଧା ଲାଗି ମୁଇଁ ବଉରା ଯଖା। ଶୁନ ଶୁନ ଗା ଶୁନ ଦୂତିକା, ରାଧା ଲାଗି ମୁଇଁ ବଉରା ଯଖା। ହେ ମତେ ଦେବୁ ଗୋ ଆନି, ମତେ ଦେବୁ ଗୋ ଆନି। ହେ ଆର୍ ଦିନ କେତେ ଗଲେ ମରି ଯିମି ଗୋ ଦୂତୀ, ମତେ ଡକ୍ଟର ଦେଲା ନ ଲେଖି। ହେ ଆର୍ ଦିନ କେତେ ଗଲେ ମରି ଯିମି ଗୋ ରାନୀ, ହେ ମତେ ଯମରାଜା ଆଏଲା ନ ଡାକି। ଆର୍ କରି ରାଧାକେ ମୁଇଁ ପ୍ୟାର, ଜିନ୍ଦଗି ହେବା ବେକାର। ଗୋପପୁର ମଥୁରା ବୁଲେ ଗଲେ ନରେ, ସମ ସମ ଯିବାଟା ମୋର୍ ସାଥ। ଆର୍ କରି ରାଧାକେ ମୁଇଁ ପ୍ୟାର, ଜିନ୍ଦଗି ହେବା ବେକାର। ଗୋପପୁର ମଥୁରା ବୁଲେ ଗଲେ ନ ଗୋ, ସମ ସମ ଯିବାଟା ମୋର୍ ସାଥ। ତୁମେ ଡକ୍ଟର, ତୁମେ ମେଡିସିନ, ତୁମେ ଚାହିଁଲେ ଗୋ କର୍ମି ଲାଷ୍ଟିଂ। ତୁମେ ଡକ୍ଟର, ତୁମେ ମେଡିସିନ, ତୁମେ ଚାହିଁଲେ ଗୋ କର୍ମି ଲାଷ୍ଟିଂ। ଏ ଥରେ ଆ ମତେ ଗୋ ଦେଖି, ଥରେ ଆ ମତେ ଗୋ ଦେଖି। ହେ ଆର୍ ଦିନ କେତେ ଗଲେ ମରି ଯିମି ଗୋ ଦୂତୀ, ମତେ ଡକ୍ଟର ଦେଲା ନ ଲେଖି। ଆର୍ ଦିନ କେତେ ଗଲେ ମରି ଯିମି ଗୋ ରାନୀ, ମତେ ଯମରାଜା ଆଏଲା ନା ଡାକି। ହରି ହେ ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ଆହା ରୂପ ଯୌବନ ଦେଖି ତାହାର, ଆହା ରୂପ ଯୌବନ ଦେଖି ତାହାର, କାମ ବାଦର ହୋଇ ଜରା ଜରା ଯେ ମନରେ ଭାବନ୍ତି ଭରି। ରାଧିକା ଯବନ କେମନ୍ତେ ପାଇବି ନାରାୟଣ ନାରାୟଣ ହେ। ଜାଣ, ଜାଣ। ହରି ବିଚାର କରନ୍ତି ମନ ଶ୍ୟାମ ଘନ ହେ। ରାସରେ କପର ଦୁତିକା ନାରୀ, ସ୍ୱର୍ଗରେ ନାରଦ ଥିଲେ ଯେପରି। ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଆଗୋ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଗୋପର ବରତ ଜାଣିଛ ସିନା ଗୋ ଶତ୍ରୁ ଘେଲା କାମ ବାଣୀ। ମୋହନ ରାସ ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ ହେଲା ଭଗରୀ ଦୂତୀ ଚତୁରୀ। ସଖା, ଯଦି ଦୂତୀ ଘରେ ଆସବେ, କିଏ ଗୁଟେ ଡାକୁଥିଲା ବଏଲେ କାଁ ବଲବ? ଦୂତୀ ଘରେ ଆସଲେ କିଏ ଗୁଟେ ଡାକୁଥିଲା ବଏଲେ? ହଁ, ହଁ। କିଏ ଗୁଟେ ଯେ ଡାକୁଥିଲା ବଲମି। ନାଇଁ, ନାଇଁ, ଗୋପପୁର ତମର ରସିଆ ଡାକୁଥିଲେ ବଲବ। ଗୋପପୁର ତମର ରସିଆ ଡାକୁଥିଲେ ବଲମି। ହଁ, ହଁ। ଠିକ ଅଛେ, କୁହ। ଆର ସରକାରୀରେ ଏ ରସକା ରସିଆ ଚିହ୍ନେ, ଓ ସଖା ଗୁନିଆ ରେ, ଓ ସଖା ଗୁନିଆ। ଆର ସଖା ରସିଆ ଚିହ୍ନେ, ଓ ସଖା ଗୁନିଆ। ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ରସାଲିର ମଞ୍ଚେ ସି ରସିଆ, ରସାଲିର ମଞ୍ଚେ ସି ରସିକା, ସେଟା ପଡ଼ିଗଲେ ଛିନା କାଏ ରସର କେଲିରେ। ଆରେ ଭାଙ୍ଗି ଆନ ଯମୁଡାଲ ଦୂତୀକ, ଆରେ ଭାଙ୍ଗି ଆନ ଯମୁଡାଲ ଦୂତୀକ, ସତ ଧୁକି ଦେବ ଛାଲ କାଏ ରସର କେଲିରେ।